ଇ ବୁଆ, ଏକ ନମ୍ବରଟା ଖାନି ଯେ ଭଲ୍ ଲାଗଲା, ଦୁଇ ନମ୍ବରଟା ଖାନି ଯେ ଭଲ୍ ଲାଗଲା, ତିନ୍ ନମ୍ବରଟା ଖାନି ଯେ ଭଲ୍ ଲାଗଲା, ଚାର୍ ନମ୍ବରଟା ବି ଖାନି ଯେ ଭଲ୍ ଲାଗଲା। ଇ ପାଞ୍ଚ ନମ୍ବର କେନ୍ତା ଥିତା ଥିତା ଲାଗଲା। ଓହୋ, ଇ ପାଞ୍ଚ ନମ୍ବରଟି ଇଥି ରକତ୍ ନି ଥିବା, ହେଥିର୍ ଲାଗି ଥିତା ଥିତା ଲାଗଲା। ଇ ବୁଆ, ମୋର୍ ଇଥି ରକତ୍ ନି ନାନ। ହଁ ବୁଆ, ଇ କୁକଲା ଝୋଲ୍ ପିଇଦେଲେ ଫେର୍ ରକତ୍ ହେଇଯିବା ନା। ଏ ତାଲ ଲେ ଆମେ ହତା ହତି ଖେଲମା, ଭଲ୍ ଲାଗବା। ହଁ, ତାଲ ଖେଲମୁ, ତାଲ ଖେଲମୁ, ତାଲ। ଏ ତୁଇ ପହଲା ଆମକେ ସବକେ ହତା ଧରଲେ ପହଲା। ହଁ, ତ, ନା, ନା, ପାସ୍କେ ଟିକେ, ଟିକେ ଆସ। ଗୁଟେ ଗଲେ ଥିଲେ ଦେଖିନି, ଦୁଇ ବୁଢ଼ା ବୁଢ଼ୀ। ହଁ। ଆର୍ କିନି ସକାଲେ ନି ଥି ନା ବେ। ଅତି ନି ଲାଲା ଦେଲେ। ମୁଇଁ ତ ତମେ ତ ହତା ବାଲ ତ ନି ହତି ନି ଲାଲେ, ମୁଇଁ କା କରମି? ତୁଇ ପାଲେ କହ ତ ଲେ। ଏ, ମୁଇଁ ହତାଲେ ମୋର୍ ବୁଆ ଇ ଲଗେ ପିଟବା, ମୁଇଁ ନି ହତା, ନି ହତା। ତୁଇ କହଲେ ପାଲେ। ନି ଗା, ମୁଇଁ ନି ହତା ନା, ମୋର୍ ମା ମତେ ଦୁଏଲ ଦେବା। ଇ ବୁଆ, ଇ ମୋର୍ ଥାଙ୍ଗ ମାନେ, ମୋର୍ ଥାଙ୍ଗ ମାନେ ଆତନ୍ ଏଟା, ମୋର୍ ଥାଙ୍ଗ। ତିଏ ତେ ହତାବା ଆନତେ। ମୁଇଁ ତ ହତେ ଦେନି, ତମକୁ ମନ ତ କେନ୍ତା ଲୋକ୍ ମାନେ ତ ହତି ନି ଲାଗ୍ବା। ଥାଙ୍ଗ ମାନେ ଲେ। ଏ ଥାଙ୍ଗ। କାଁ ଲାଗା ତମେ ମାନେ ଏନ୍ତା ମନ ଦୁଃଖ କରୁଛ ଯେ? ଏ ମୁଇଁ ତ ପାଗଲ ମାନେ ଯେ, ଆମେ କିନି ସେ ହତବାଟା ଖେଲୁଥିଲୁ କିନି, ଯେ କିଏ ବି ହତେ ନି ପାରବା। ଇହାଦେ କିଏ ହତାବା ଆମକେ? ମୁଇଁ ହତାମି ଲେ। ତୁଇ ହତାବୁ? ହଁ। ହତେ ଦେଖ। ଦେଖ। ଦେଶୀ କୁକଲା ଝୋଲ୍, ଆଉ ବଏଲର କୁକଲା ମାଂସ। ଦେଶୀ କୁକଲା ଝୋଲ୍, ଆଉ ବଏଲର କୁକଲା ମାଂସ। ମୁଇଁ ପାରଲେ ନି ଗନେ ତମେ ଦାନ୍ତ। ଦେଶୀ କୁକଲା ଝୋଲ୍, ଆଉ ବଏଲର କୁକଲା ମାଂସ। ଦେଶୀ କୁକଲା ଝୋଲ୍, ଆଉ ବଏଲର କୁକଲା ମାଂସ। ମୁଇଁ ପାରଲେ ନି ଗନେ ତମେ ଦାନ୍ତ। ନାଥି କିନି ଆଉ 2 ଦିନ ରହେଲା ନା ବେ, ସାତ ମାସ ଦିନ ନା ଗା, ମୁଇଁ ତ ଦିନ ନା ବୁଆ। ଆମ ଘରୁ ତ ପ୍ୟାଣ୍ଟ ସାର୍ଟ ଗୁଟେ ଘିନିଦେବେ ଆର୍ ବଲ୍ ଗୁଟେ ଘିନିଦେବେ। ଆମ ଘରେ ତ ପ୍ୟାଣ୍ଟ ସାର୍ଟ ଘିନିଦେଲେ ନା ନୂଆ ନୂଆ ଟା, ନା ଘିନି ନା ପିନ୍ଧମି, ଏ ଦେଖବ ନା। ଆମ ଘରେ ବି ବତା ଦେଇଥନ୍, ନୂଆ ପ୍ୟାଣ୍ଟ ଆନି ଦେଇ ପାରନ୍, ଫୁଲ୍ ଫୁଲ୍ ଟା। ଫୁଲ୍ ଟା ଆନିଦେବେ। ହଁ। ଏ, ତମର ଧରଲେ କେନ୍ତା ସାର୍ଟ ପ୍ୟାଣ୍ଟ ପିନ୍ଧିଦେଲେ ରେ? ଏ, ତମର ଧରଲେ କେନ୍ତା ସାର୍ଟ ପ୍ୟାଣ୍ଟ ପିନ୍ଧିଦେଲେ? ଘିନି ଦେବା ଲେ, ମୋର୍ ମା ଘିନି ଦେବା, ମୋର୍ ମା କହୁଥିଲା ମତେ। ହଁ, ଘିନି ଦେ। ଏ, ତମର ଧରଲେ କେନ୍ତା ନା ଖାଏସ ଗା? ଆମେ ସବେ ମିତି ତଲି ଖାଏତୁ ଗାଁ ନ। ସବେ ଲୋକ୍? ହଁ। ତୋର ଦଦା, ତୋର ଭେଇ, ତୋର ଭେଇ, ତୋର ଭେଇ, ତୋର ଭେଇ, ସବେ। ଦ ଲୋକ୍ ପୁଲା। ହଁ। ଚଲୋ, ଆମର୍ ଦଲେ ବି ବେ। ତତେ? ପୁରା ଦ ଲୋକ୍, ତମର୍ ଗଲେ ଜେଲେ? ଆମର୍ ଦଲେ ବି ତ ମୋର୍ କାକା ଗଲେ, ମୋର୍ ବବା ଗଲେ, ଆମର୍ ଗଲେ ସବେ ଖାଏସନ୍। ତମର୍ ଘରେ ବି ଗା? ଆମର୍ ଘରେ ବି ଏତେ ଏକା ଖୁବ୍ ଲୋକ୍ ଖାଏସନ୍ ମିଶି ବାଟି କରି। ହଁ। ତମର୍ ଦଲେ ଜେଲେ? ଏ, ତମର୍ ଦଲେ ଯେ ସବେ ଖାଏସନ୍ ଦା? ମୋର୍ ମା ଡାକୁଛେ ଗା, ମୁଇଁ ଆଉଛି ନା। ଏ, ତଲେ। କେନ୍ କେନ୍ ବୁଲୁଛୁ ରେ ବାବୁ? ଖରା ତି ଦେଖନୁ ନା, ତେଲ୍ ତୁଲା କିଛି ଲଗାବାର ନାଇଁ ଆରୁ। ମା ଗୋ। କାଁ ହେଲା? ମୋର୍ ସାଙ୍ଗ ମାନେ ନୂଆଖି ଲାଗି ନୂଆ ନୂଆ ପ୍ୟାଣ୍ଟ ସାର୍ଟ ମାନେ ଘିନଲେ ନ। ଯେ? ଆର୍ ତୁଇ ମତେ କେବେ ଘିନିଦେବୁ ଗୋ ନୂଆ ପ୍ୟାଣ୍ଟ ସାର୍ଟ? ଘିନିଦେମି ଗୋ, ଘିନିଦେମି ଗୋ ଧନ, ସତେ ଘିନିଦେମି ଗୋ। କେବେ ଘିନିଦେବୁ? ଘିନିଦେମି ନା। ଯେ ଶୁନ୍ ତ ଗୋ ମା। କାଁ ହେଲା? ମୋର୍ ସାଙ୍ଗ ଲୋକ୍ ତାକର୍ ଗଲେ କିନି, ହଁ। ସବେ ସାଙ୍ଗେ ନୂଆ ଖାଏସନ୍ ପୁରା ମିଶି କରି। ହଁ। ଆଉ ଆମର୍ ଗଲେ କାଁ ହେଲା ଯେ ଗୋ, ମୋର୍ କକା ଘରେ ଦୁଇଟା ଖାଲି ସାଙ୍ଗେ ଖାଏସନ୍, ଆରୁ ତୁଇ ଆର୍ ମୁଇଁ ଅଲଗା ଖାଏସୁଁ ଯେ? ଦେଖ ଶୁନ୍, ତୋର୍ କକା ଘର୍ ନନି କେନ ପଢ଼ସି? ବଡ଼ ସ୍କୁଲ, ପୁରା ପଇସା ଦିଆ ସ୍କୁଲ ଟି। ଆର୍ ତୋର୍ ସାନ୍ କାକା ଘର୍ ବାବୁ? ଏ ସାଙ୍ଗେ ପଢ଼ସନ୍ ନା। ଆର୍ ତୁଇ କେନ ପଢ଼ସୁ? ମୁଇଁ ସରକାରୀ ସ୍କୁଲ ତି ପଢ଼ସି, ଦାଲ୍ ଭାତ୍ ଖାସି। ଦେଖ, ହେମାନେ ବଡ଼ ସ୍କୁଲ ତି, ଗୁଟେ ସ୍କୁଲ ତି ପଢ଼ସନ୍ ଯେ ହେମାନେ ସାଙ୍ଗେ ଖାଏସନ୍। ଆର୍ ତୁଇ ଅଲଗା ସ୍କୁଲରେ ପଢ଼ସୁ ଯେ ଆମେ ଅଲଗା ଖାଏସୁଁ। ଓହୋ, ଏନ୍ତା ହେଲେ ମୋର୍ ବାପା ଦେଇଥିଲେ। ହଁ। ମୁଇଁ ବଲି ସ୍କୁଲ ଥି ପଢ଼ିଥିଲେ, ଆମେ ସାଙ୍ଗେ ନୂଆ ଖେତିତୁ କି ଗୋ ମା? ନି କାନ୍ଦ ଗୋ ମା, ନି କାନ୍ଦ। ଚିନ୍ତା ନି କର ଗୋ ମା, ମୁଇଁ ବଡ଼ ହେମି ବେଲେ, 10 ପଇସା କମାଲେ ବଡ଼ ସ୍କୁଲ ଥି ପଢ଼ଲେ ଆମେ ସାଙ୍ଗେ ନୂଆ ଖାଏମୁ। ହଁ, ଖାଏମୁ ଗୋ, ଖାଏମୁ। ହଁ, ନି କାନ୍ଦ ଗୋ ମା। ହଁ, ନି। ମୁଇଁ ଖେଲି ଯିତେ ଗୋ ମା। ହଁ, ଯା, ଯା। ମତେ ପ୍ୟାଣ୍ଟ ସାର୍ଟ ଘିନି ଦେବୁ। ହଁ, ଘିନି ଦେମୁ, ଘିନି ଦେମୁ। ହଁ, ଜଲଦି ଆବୁ। ସରି ଗୋ ଶିବୁର ବାପା, ଆଜକେ ମୋର୍ ପିଲାକେ ସବୁ ଅସତ୍ କଥା କହବାକେ ପଡଲା। ତମେ ଥିଲ ଯେ ଆମେ କେତେ ଭଲସେ ଚଲୁଥିନୁ, ସବୁ ପରିବାର ମିଶିକରି ସାଙ୍ଗେ ନୂଆ ଖାଉଥିନୁ। ହେଲେ ତମେ ଯେନ୍ ଦିନୁ ଚାଲିଗଲ, ଆମର୍ ସଂସାର ବୁଡ଼ିଗଲା, ସବୁ ପରିବାର ବିଛିଡ଼ି ଗନୁ। ଆଉ ତମର୍ ଭାଇମାନେ ତ ମତେ ନିଜର୍ ବୋଲି ନାଇଁ ଭାବବାର୍ ନା, ସବୁ ପରର୍ ଭାବି ଦଉଛନ୍। ଆର୍ ସାଙ୍ଗେ ତ ନୂଆ ବି ନାଇଁ ଖାଇବାର୍ ନା। ସତ୍ କହୁଛେଁ ରେ ବୋହୁ, ଟୁକେଲ୍ ଲୋକ୍ କେନ୍ତା କରି ସେମାନେ ତାକର୍ ପିଲାକେ ପୋଷବେ କହ ତ? ଠିକ୍ କହୁଛେ ନା ତୁଇ ବି। ଯେନ୍ ଦିନୁ ଦା ମରିଗଲେ ଟିକେ ଆମେ ପଚରଉଛୁ କେଁ କହ? ଉହୁଁ, ନି ପଚରାବାର୍ ନା। ଭଗବାନ, ମତେ ଜଲଦି ଜଲଦି ବଡ଼ କରିଦେ ଭଗବାନ। ମୁଇଁ ବଡ଼ ହେଲେ 10 ପଇସା କମାମି, ଆଉ ବଡ଼ ସ୍କୁଲ ଥି ପଢ଼ଲେ ମୋର୍ କାକା ଆଉ ମୋର୍ ଭାଇ ବହେନ୍ ମାନକର୍ ସାଙ୍ଗେ ମିଶି କରି ନୂଆ ଖାଏମି। ମତେ ଜଲଦି ବଡ଼ କରିଦିଅ ଭଗବାନ। ରେ ବାବୁ ରେ, ନି କାନ୍ଦ ରେ। ମତେ କାଁଦେ ତଗଲୁ ଗୋ ତ, ନୂଆଖି ଦିନ ପ୍ୟାଣ୍ଟ ସାର୍ଟ ଘିନିଦେମି ବୋଲୁ ଆରୁ ଆଜ୍ କା ନୂଆଖି କାଁଦେ ନି ଘିନିଦେବାର୍। ଇ করে କବାର କରି ଯେ করে ପଇସା ଦେଲେ କେଁ? କାଏ କାନ୍ଦୁଛୁ ବାବୁ? ମୋର୍ ମା ମତେ ନୂଆଖି ଦିନ ପ୍ୟାଣ୍ଟ ସାର୍ଟ ଘିନିଦେମି ବୋଲା, ତକି ଦେଲା ଆଲୁ। ଦେଖ ବେଟା, ଦେଖ। ଏ ନୂଆ ସାର୍ଟ। ଏ ନୂଆ ସାର୍ଟ। ଖୁସ୍ ତ? ହଁ। ଆରେ ବହୁ, ଯାଣା ବି ସବୁ ଭୁଲି ଯାଅ ବହୁ, ଆଜ୍ ଆମେ ସବୁ ଗୁଟେ ପରିବାର ରହମୁ। ଦଦା ମରିଗଲା ଦିନ ତ ତମକେ ପୁରା ପରର କରିଦେନୁ ବହୁ। ଟୁକେଲ୍ ଲୋକ୍ ଗୁଟେ କେନ୍ତା ତମେ ଛୁଆକେ ପୋଷିଛ ଜାନି ପାରୁଛୁ ବହୁ। ଆଜ୍ ଆମେ ସବୁ ଗୁଟେ ପରିବାର ରହମୁ। ବୁଝିଲ ପିଣ୍ଟୁର ମା? ନାନୀ। ନି କାନ୍ଦ ବହୁ, ଏନ୍ତା କେନ୍ତା? ନି ଦାଦା, ମୁଇଁ ବଡ଼ ସ୍କୁଲ ଥି ପଢ଼ଲେ ଆମେ ସାଙ୍ଗେ ନୂଆ ଖାମୁ। ଚିନ୍ତା ନି କର ବାବୁ, ତୋତେ କାଲି ବଡ଼ ସ୍କୁଲ ଆଡମିସନ କରିଦେମି। ସବୁ ପରିବାର ଗୁଟେ ନୂଆ ଖାଇଲେ କେନ୍ତା ଲାଗ୍ବା? ମା ଗୋ, ଦୁନି ଗୋ ସାଙ୍ଗେ ନୂଆ ଖାମୁ, କେତେ ଭଲ୍ ଲାଗ୍ବା ଲୁ। ଦୁନି ଗୋ ମା, ଦୁନି ନା। ଚାଲ ବହୁ, ତମେ ଖରାପ ନି ଭାବନା, ସବୁ କଥା ଭୁଲି ଯାଅ। ଦୁନି ଗୋ। ଚାଲ, ଚାଲ। ସବୁ ପରିବାର ମିଶିକରି ଥିଲେ ଦୁନିଆର ସବୁ ଖୁସ୍ ମିଲିଗଲା ଏନ୍ତା ଲାଗ୍ସି। ହେଥିର୍ ଲାଗି ସବକେ ରିକ୍ୱେଷ୍ଟ କରୁଛେଁ କି ସଭେ ପରିବାର ମିଶିକରି ଥ ଆଉ ଖୁସ୍‌ରେ ରହ।